ତ ମୁଇଁ ଆଜି ଯାଉଛେଁ ଟ୍ରେନ୍ ଷ୍ଟେସନ୍ ଆଡ଼ୁ, ଯେନ୍ଟା କି ନୂଆ ଷ୍ଟୁଡିଓକେ। ଆର୍ ମୁଇଁ ଫାର୍ଷ୍ଟ ଫାର୍ଷ୍ଟ ଯାଉଛେଁ ଷ୍ଟୁଡିଓକେ, ତ ତମେମାନେ ଲାଷ୍ଟ ତକ୍ ଦେଖ। ଏଇଟା ଟ୍ରେନ୍ ଯାଉଛେ। ଆରୁ ଏଇ ଟ୍ରେନ୍ ଗଲା ପରେ ଆମେ ମାନେ ମାମୁଁ ଆର୍ ମୁଇଁ ଯିମୁ ଷ୍ଟୁଡିଓକେ। ମୋର୍ ମାମୁଁ ଏଇଟା, ତମେମାନେ ଦେଖିପାରବ। ଆର୍ ଆମେ ଗଲା ବେଲେ ପାଏନ୍ ବର୍ଷା ହେଇଯାଏସି, ଆର୍ ପାଏନ୍ ବର୍ଷା ସେ ଆମେ ଏନ୍ତା ଦିଶୁଥିସୁଁ। ତ ମୋର୍ ଦୋସ୍ତକେ ଭେଟ୍ନି ଯେନ୍ଟା କି ତମେମାନେ ଦେଖବ କେଁ? ତ ଏମାନକେ ଟିକେ ଦେଖ ତ। ଫାଇନାଲି, ଫାଇନାଲି ନାଳ ହେଇ ଦେଇଛେ। ଆମର୍ ନେ ବେଲ୍ ଅଛି, ଓନନେ ନାଇଁ ନ, ଛି, ଛି, ଛି। କାଣା ହଉଥିସୁ, ଛନ୍ଦ ବୁଝେ ତ। ନାଳ ଥିଲେ ବି ହିରୋ ବେ। ତ ପୂର୍ତ୍ତି ଦୋସ୍ତକେ ମିଲଲା ପରେ ଆମେ ପଲେଇ ଆସ୍ଲୁ ନୁଏତ୍କେ, ଯେନେ ନଦୀ ରାସ୍ତାରୁ ଯିବାକେ ପଡ଼୍ସି ଷ୍ଟୁଡିଓକେ। ଷ୍ଟୁଡିଓକେ ଆଇଲା ବେଲେ ଆମେ ନଦୀ ଗୁଟେ ଡେଗ୍ନୁ, ଯେନ୍ଟାକି ଏନ୍ତା ଦିଶୁଥିଲା ନଦୀ, ଆର୍ ଆମେ ତାର୍ ପରେ ପହଞ୍ଚି ଆନୁ ଷ୍ଟୁଡିଓକେ। ହେ, କେନ୍ ଗାଁନୁ ଆସିଛୁ ମା ବୋଲେ କାହାର